ଆଜି ହଉଛେ 23 ଅଗଷ୍ଟ, ଆର୍ ଆଜି ହଉଛେ ନୂଆଖାଇ, ଆର୍ ମୋର୍ ତରଫରୁ ସବକେ ନୂଆଖାଇ ଜୁହାର। ଆଜିର୍ ଭିଡିଓରେ ଆମେ ନୂଆଖାଇ କାଁ ହେଲା ଯେ ପାଲନ୍ କରସୁଁ ଆର୍ ନୂଆଖାଇର ଇତିହାସ ଉପରେ ଜାନ୍ମା। ଯେନ୍ତାକି ଆମେ ଜାନିଛୁଁ, ନୂଆଖାଇ ଆମେ ସବୁ ବର୍ଷ ଗଣେଶ ପୂଜାର ଠିକ୍ ଆର ଦିନ ପାଲନ୍ କରସୁଁ। ଯେତେବେଲେ ଆମର୍ ଜମିରେ ଧାନ୍ ହେସି ଆର୍ ଆମେ ପହେଲା ଯେବେ ସେ ଧାନ୍କେ ଖାଏସୁଁ, ସେ ଦିନ ଆମେ ସେ ଧାନ୍ର ସ୍ୱାଗତ କରବାର୍ ଲାଗି ଆର୍ ଆମର୍ ଦେବୀ ଦେବତାକେ ଧନ୍ୟବାଦ ଦେବାର୍ ଲାଗି ନୂଆଖାଇ ପର୍ବ ପାଲନ୍ କରସୁଁ। ପଶ୍ଚିମର ଦେଶମାନେ ଇ ଦିନ୍କେ thanks giving day ବୋଲି ସେମାନେ ପାଲନ୍ କରସନ୍। ଇଟା କୁହାଯାଏସି ଯେ 1200 ମସିହା ପାଖାପାଖି ଚୌହାନ ବଂଶର ରାଜା ରମାଇ ଦେଓ ପାଟନା ରାଜ୍ୟ ବସେଇଥିଲେ, ଯାହାକି ଏବେ ପାଟନାଗଡ଼ ନାଁରେ ବଲାଙ୍ଗୀର ଜିଲ୍ଲାରେ ଅଛେ। ରାଜା ରମାଇ ଦେଓ ଚାଷ୍ କାମକେ ସମ୍ମାନ ଦେବାର୍ ଲାଗି ନୂଆଖାଇ ପର୍ବ ପାଲନ୍ କରବାର୍ ଆରମ୍ଭ କରିଥିଲେ। କାଁ ହେଲା ଯେ କି ସେ ସମୟରେ ବେଶୀ ଲୋକ୍ ଚାଷ୍ ଉପରେ ହିଁ ନିର୍ଭର ଥିଲେ। ଇ ପର୍ବକେ ଆମର୍ ପଶ୍ଚିମ ଓଡ଼ିଶାର ସବୁ ଜିଲ୍ଲା, ଯେନ୍ତାକି କଳାହାଣ୍ଡି, ସମ୍ବଲପୁର, ବଲାଙ୍ଗୀର, ବରଗଡ଼, ସୁନ୍ଦରଗଡ଼, ଝାରସୁଗୁଡ଼ା, ସୋନେପୁର, ବୌଦ୍ଧ ଆର୍ ନୂଆପଡ଼ା ଆର୍ ଛତିଶଗଡ଼ର ଦକ୍ଷିଣ ଆଡ଼ର୍ କେତେଟା ଜିଲ୍ଲା ଧୁମଧାମରେ ପାଲନ୍ କରସନ୍। ଆଶା କରୁଛେଁ, ଆଜିର୍ ନୂଆଖାଇରେ ଆମେ ନୂଆ ଡ୍ରେସ୍ ପିନ୍ଧିକରି, ପରିବାରର ସବକର୍ ସାଙ୍ଗେ ମିଶିକରି, ନୂଆ ଧାନ୍ ଖାଇକରି, ଦେବୀ ଦେବତାକେ ପୂଜା କରି କରି ଧୁମଧାମରେ ପାଲନ୍ କର୍ମା। ଧନ୍ୟବାଦ।